ଧୀରେ ଧୀରେ ଆମର ଅଞ୍ଚଳନୁ କ୍ୟାନ୍ସର ରୋଗ ବହୁତ ଜୋର ହିସାବେ ବ୍ୟାପୁଛେ। ଲୋକ ବରଗଡ଼କେ ଆଏଜ୍ କ୍ୟାନ୍ସର ଗଡ଼ ବି କହେଲେନ। କିନ୍ତୁ ଦୁଃଖର କଥା ଇଟା ଏ, ବିଗତ ଦିନ ଥି ଆମେ ବହୁତ ଆନ୍ଦୋଳନ କରିଛୁ, ବିଗତ ଦିନ ଥି ଆମେ ବହୁତ ଧାରଣା ଦେଇଛୁ, ଆମର ଇ ଅଞ୍ଚଳର ବହୁତଟେ ରୋଗୀ ବି ମରିଛନ୍, ତାର ସତ୍ତ୍ୱେ ବି ଆଏଜ୍ ଦିନ ତକ୍ ଆମର ଅଞ୍ଚଳନୁ ଗୁଟେ କ୍ୟାନ୍ସର ହସ୍ପିଟାଲ ତିଆରି ନାଇଁ ପାରଲା। ଇଟା କେତେ ଦୂର ଯୁକ୍ତିଯୁକ୍ତ ଏ? ଇଟା କେତେ ଦୂର ଆମର ଅଞ୍ଚଳକେ ସମ୍ମାନ ଏ? ଯେ ଏଥିର ବିଚାର ଆପଣମାନେ କରୁନ୍। ଆମର ଅଞ୍ଚଳ ଗୁଟେ ଚାଷୀ ବହୁଳ ଅଞ୍ଚଳ ଏ। ଇ ଅଞ୍ଚଳକେ ଭାତହାଁଡ଼ି କୁହାଯାଏସି। ଆମର ଅଞ୍ଚଳର ଚାଷୀ ଦିନ ରାତ ଏକ କରି କରି ତାର ଖେତେ ତାର ଦିନକେ କଟାସି, ଆର୍ ସେଠି ଯେନ୍ ଦୁଇ ପଇସା ହେସି, ତାର କୁଟୁମ ଚଲାସି, ତାର ପରିବାର ଚଲାସି। ଆପଣମାନେ ଜାଣିଥିବେ, ବିଗତ କିଛି ବରଷ ଥି ଇ ଅଞ୍ଚଳରୁ 250ଟାରୁ 300ଟା ଚାଷୀ ଆତ୍ମହତ୍ୟା କରିଥିଲେ। ସେ ଚାଷୀମାନଙ୍କର କ୍ଷତିପୂରଣ ଲାଗି ଯେତେବେଲେ ଆମେ କଲେକ୍ଟରେଟ ଘେରାଉ କରିଥିଲୁ, ସେନୁ ବସିଥିବାର କଟକିଆ ତହସିଲଦାର, ସେନୁ ବସିଥିବାର କଟକିଆ କଲେକ୍ଟର, ସେନୁ ବସିଥିବାର କଟକିଆ ଆରଆଇ କେନ୍ସିଟାକେ ଚାଷୀ ଆତ୍ମହତ୍ୟା ନାଇଁ ମାନି ସେମାନେ କହିଥିଲେ, ଇଟା ପ୍ରେମ ଜଡ଼ିତ ସମ୍ପର୍କ ଏ, ଇଟା ପରିବାର କଲହ ଏ। ଇଟା କେତେ ଦୂର ଯୁକ୍ତିଯୁକ୍ତ ଏ? ଇ ଅଞ୍ଚଳର ଚାଷୀକେ କେତେ ଦୂର ସମ୍ମାନ ଏ? ଯେ ଏଥିର ବିଚାର ଆପଣମାନେ କରୁନ୍। ଆଏଜ୍ ଆମର ଅଞ୍ଚଳ କେନ୍ କ୍ଷେତ୍ର ଥି ଆଗକେ ଯାଇଛେ ଆଜ୍ଞା? କାଏଁ ପଢ଼ା ଲିଖା ଥି, କାଏଁ ଖେଲକୁଦ ଥି? ଇନୁ ଥିବାର ମୋର ଯୁବକ ଭାଇମାନକୁ ମୋର ପ୍ରଶ୍ନ ଏ, ଆପଣମାନେ ପଢ଼ା ଲିଖା, ଇ ଅଞ୍ଚଳନୁ ଶିକ୍ଷା ବ୍ୟବସ୍ଥା ସେତେ ମଜବୁତ ନାଇଁନ ବୋଲିକରି ଆମର ପିଲା ଆଏଜ୍ ଭଲସେ ପାଠ ନାଇଁ ପଢ଼ି ପାରବାର୍। ତା ସତ୍ତ୍ୱେ ବି ଯେତ୍କି ପିଲା ପାଠ ପଢ଼ିଛନ୍, ମୋର ପ୍ରଶ୍ନ ଏଇ ଅଞ୍ଚଳର ଯୁବକମାନକୁ, ଆପଣମାନେ କେତେ ଜଣ ପାଇଲେନ? କିନ୍ତୁ ଭଟଲି ବ୍ଲକ, ସୋହେଲା ବ୍ଲକ, ବରଗଡ଼ ବ୍ଲକ, ଆପଣମାନେ ଯେନ୍ ବ୍ଲକକେ ଯାଇକରି ଦେଖୁନ୍, ମେଟ୍ରିକ ପଢ଼ିଥିବା ଭୁବନେଶ୍ୱର କଟକରୁ ଆସିକରି ଚାକିରି କରବା, ଆର୍ ଆମର ପିଲା ତାମିଲନାଡୁ ଦାଦନ ଖଟି ଯିବା। ଇଟା କେତେ ଦୂର ଯୁକ୍ତିଯୁକ୍ତ ଏ? ଇଟାର ବିଚାର ଆପଣମାନେ କରୁନ୍। ଆଏଜ୍ ଇ ଅଞ୍ଚଳନୁ କାଣା ନାଇନ ଆଜ୍ଞା? ଇ ଅଞ୍ଚଳର ମାଏଟ୍ ତଲେ ଯେତ୍କି ସମ୍ପତ୍ତି ଅଛେ, ଇ ଅଞ୍ଚଳର ମାଏଟ୍ ଉପରେ ସେତ୍କି ସମ୍ପତ୍ତି ଅଛେ। ଆପଣମାନେ ଜାଣିଥିବେ, ଝାରସୁଗୁଡ଼ାନୁ ନାଲକୋ ଅଛେ, ଝାରସୁଗୁଡ଼ାନୁ ବାଲକୋ ଅଛେ, ଯେତେ କମେଇ ଖିଆ ଜିନିଷ ଆମର ଅଞ୍ଚଳନୁ ଅଛେ। ଯେତେବେଲେ ଝାରସୁଗୁଡ଼ାରେ ଇଣ୍ଡଷ୍ଟ୍ରି ମାନେ ବନଲା, ଯେତେବେଲେ ଝାରସୁଗୁଡ଼ାନୁ କଳକାରଖାନା ବନଲା, ଆମର ଅଞ୍ଚଳର ଲୋକର ଜାଗା ଗଲା, ଆମର ଅଞ୍ଚଳର ଲୋକର ଜୀବନ ଗଲା, ଆମର ଅଞ୍ଚଳର ଲୋକ ପଇସା ନାଇଁ ପାଇଲେ। କିନ୍ତୁ ଯେତେବେଲେ ଚାକିରିର କଥା ହେବା, ପୁରୀ ଭୁବନେଶ୍ୱରନୁ ପଇସା ଚାକିରି କରବେ, ଆର୍ ଆମର ପିଲା ତାମିଲନାଡୁ ଦାଦନ ଖଟି ଯିବେ। ଇଟା କେତେ ଦୂର ଯୁକ୍ତିଯୁକ୍ତ ଏ? ଇଥିର ବିଚାର ଆପଣମାନେ କରୁନ୍। ଆଜ୍ଞା, ସମ୍ବିଧାନ କହିଛେ ଯେ ସମସ୍ତକୁ ସମାନ ନ୍ୟାୟ ମିଲବାର କଥା, ସବେ ସମାନ ନ୍ୟାୟ ପାଇବାର କଥା। ଆଏଜ୍ ମୋର୍ ଅଞ୍ଚଳର ଏଇ ଲୋକମାନକୁ ପ୍ରଶ୍ନ ଏ, ମୋର୍ ଅଞ୍ଚଳର ଭାଇ ଦାଦାମାନକୁ ମୋର୍ ପ୍ରଶ୍ନ ଏ, ଆପଣମାନେ ପାଉଛନ୍ କେଁ? ସାମାନ୍ୟ ଗୁଟେ ହାଇକୋର୍ଟ ବେଞ୍ଚ ଲାଗି ଆଏଜ୍ ଆମକୁ ଦୀର୍ଘ ଦିନ ଆନ୍ଦୋଳନ କରବାର ଲାଗି ପଡୁଛେ। ଯଦି ସେ ହାଇକୋର୍ଟ ବେଞ୍ଚ ଆମର ଇନୁ ଥିତା ବେଲେ କାଏଁ ହେଲା ଯେ ଜଣେ 5000 ସାରି କରି କଟକକେ ହାଇକୋର୍ଟ କରି ଯାଏତା, ଇନୁ କାଏଁ ହେଲା ଯେ ନାଇଁ କରତା? କେନ୍ କ୍ଷେତ୍ର ଥି ଆଏଜ୍ ଆମେ ଆଗକେ ଯାଇଛୁଁ ଆଜ୍ଞା? କେନ୍ କ୍ଷେତ୍ର ଥି ଆଗକେ ଯାଇଛୁଁ? ସେମାନଙ୍କୁ ଯଦି ପଚରା ଯିବା ବେଲେ ସେମାନେ ଏସି ଘରେ ବସିକରି କହେସନ୍, ଆମେ ବିକାଶ ଥି ପାତର ଅନ୍ତର ନାଇଁ କରବାର୍, ସମାନ ବିକାଶ କରୁଛୁଁ। ଯଦି ସମାନ ବିକାଶ କରା ହଉଛେ ବେଲେ ଆଏଜ୍ କାଏଁ ହେଲା ଯେ ମୁଠେ ଭାତ ଲାଗି କଳାହାଣ୍ଡିନୁ ନିଜର ଜନମ କଲା ଛୁଆକେ ମା ବିକୁଛେ? ଆଏଜ୍ କାଏଁ ହେଲା ଯେ ସୁନ୍ଦରଗଡ଼ନୁ ଲୋକ ପତର ସିଝେଇ କରି ଖାଉଛନ୍? ଇଟା ସମାନ ବିକାଶ ହେ କେଁ? ଆମର ଅଞ୍ଚଳର ଟୋଲ ଯିବା, ଆମର ଅଞ୍ଚଳର ମହୁଲ ଯିବା, ଆମର ଅଞ୍ଚଳର ଚାର୍ ଯିବା, ସବୁଥିର ପଇସା ବିକାଶ ସେ ଜାଗାନୁ ହେବା। ଏଭାନ୍ ଆମର ଲାଗି ଯେନ୍ ବିକାଶ ପରିଷଦ, ପଶ୍ଚିମ ଓଡ଼ିଶା ବିକାଶ ପରିଷଦ ବି ଗଠନ କରାଯାଇଛେ, ସେଥିର ହେଡକ୍ୱାର୍ଟର ଭୁବନେଶ୍ୱରରେ ରହେବା। ବେଲେ ଆମେ କେନ୍ ହିସାବେ ଆଗକେ ଯିମା, ଆମର ଅଞ୍ଚଳର ଲୋକ କେନ୍ ହିସାବେ ଆଗକେ ଯିବେ ଆଜ୍ଞା, ଆପଣମାନେ ବିଚାର କରୁନ୍। ଇ ସବୁ ପରେ ଆଉ ଗୁଟେ ଜିନିଷ ବଡ଼ା ଦୁଃଖ ଲାଗ୍ସି। ଇନୁ ବସିଥିବାର ଛୋଟ ଛୋଟ ଛୁଆମାନେ ଜାଣିଥିବେ ଯେ 3-4 କ୍ଲାସ ପଢ଼ଲା କି ସେମାନେ ତାକର ଇତିହାସ ବହିଥି ପଢ଼ବାର୍କେ ପାଏସନ୍ ଧର୍ମପଦ ଆର୍ ବାଜି ରାଉତ। ଇ ଦୁଇଟା ନାଁ ଆମର ଇନୁ ପ୍ରାୟ ସଭେ ଜାଣିଥିବେ। କିନ୍ତୁ ଦୁଃଖ ସେ ସମୟକେ ଲାଗ୍ସି ଯେ ହକ୍ ନାଁ ଭାରତର ସ୍ୱାଧୀନତା ସଂଗ୍ରାମ ଲାଗି ଏଖେର ଗୁଟେ ପରିବାର ଯେକେ ଶହୀଦ ହେଇଥିଲେ, କେସ୍ ଜମିଦାର ମାଧବ ସିଂ ପରିବାର। ଆପଣମାନେ କେବେ ଇତିହାସ ପଢ଼ିଛନ୍ କେଁ? ଆପଣମାନେ ରେଣ୍ଡୋ ମାଝୀ, ବିର୍ସା ମୁଣ୍ଡା ବାଗିର ବୀର ସଂଗ୍ରାମୀମାନଙ୍କୁ ଇତିହାସ ପଢ଼ିଛନ୍ କେଁ? ନାଇଁ ପଢ଼ି ଆଜ୍ଞା, ଆମର ଇତିହାସକେ ବି ଲୁକେଇ ନେଲେ। ଆମେ ତ କେବେ ଓଡ଼ିଶା ସାଙ୍ଗେ ଥାଇ ନାଇଁ ଆଜ୍ଞା। ଆମର ପୁରାଣ କାଲୁ ଇତିହାସ ସାକ୍ଷୀ ଅଛେ, କୋଶଲ ରାଜ୍ ଅଲଗା ଥିଲା। 1936 ମସିହା ଯେତେବେଳେ ଓଡ଼ିଶା ପ୍ରଦେଶ ଗଠନ ହେଲା, ତାକର ସୁଖ ସୁବିଧା ଲାଗି ଆମକୁ ଜବରଦସ୍ତି ମିଶା ଯାଇଥିଲା। ଆମର ତାକର ସାଙ୍ଗେ କେନ୍ସି ପ୍ରକାର ସମ୍ପର୍କ ନାଇଁ ନ ଆଜ୍ଞା। ଆମର ଭାଷା ଅଲଗା ଏ, ଆମର ପିନ୍ଧନ ଅଲଗା ଏ, ଆମର ପର୍ବପର୍ବାଣୀ ଅଲଗା ଏ। ଆମର ନୂଆଖାଇ ସେମାନେ ନାଇଁ ମାନନ୍, ଆମର ପୁଷ ପୁନି ସେମାନେ ମାନନ୍, ତାକର ରଜ ଆମେ ନାଇଁ ମାନୁ। ତମେ କେନ୍ ହିସାବେ ଗୁଟେ ହେଲା ଆଜ୍ଞା? ଇତିହାସ ସାକ୍ଷୀ ଅଛେ, ଆମର ରାଜ୍ ଅଲଗା ଥିଲା, ଆମର ଭାଷା ଅଲଗା ଏ, ଆମର ସଂସ୍କୃତି ଅଲଗା ଏ। ଆରେ ଆମର କଳା ସଂସ୍କୃତି ସେଟା ଏ, ଯେନ୍ଟା ଗୁଟେ ରଙ୍ଗବତୀ ଗାନା ଆଜ୍ ପୁରା ଦୁନିଆକେ ନଚେଇ ନେଇଥିଲା, ସେଟା ଆମର ସଂସ୍କୃତି ଏ, ସେଟା ଆମର କଳା ଏ, ସେଟା ଆମର ପରିଚୟ ଏ। ଆଉ ବିଶେଷ କିଛି ନାଇଁ କହେ। କୋଶଲ ଆନ୍ଦୋଳନ କେନ୍ସି ରାଜନୈତିକ ଲଢ଼େଇ ନାଇଁସେ ଆଜ୍ଞା। ଇଟା ସମ୍ବିଧାନର 2 ଆର୍ 3 ନମ୍ବର ଧାରା ଥି ଲଢ଼େଇ ଏ, ଆମର ହକର ଲଢ଼େଇ ଏ। ମୁଇଁ ଇନୁ ଥିବାର ମୋର ଯୁବକ ଭାଇମାନକୁ, ଇନୁ ଥିବାର ମୋର ମା ବହେନମାନକୁ, ଆପଣମାନକର ଛୁଆମାନକର ଭବିଷ୍ୟତ ଲାଗି, ଆପଣମାନକର ଆଏବାର ପିଢ଼ିର ଭବିଷ୍ୟତ ଲାଗି ମୁଇଁ ଆଜ୍ ଆହ୍ୱାନ କରମି, ମୁଇଁ ଆଜ୍ ଅନୁରୋଧ କରମି ଆପଣମାନକୁ ଯେ ଆସୁନ୍ ଆଜ୍ଞା, ଇ ଆନ୍ଦୋଳନ ଥି ଜଡ଼ିତ ହଉନ୍। ଆପଣମାନେ, ଭାରତ ଗୁଟେ ଗଣତାନ୍ତ୍ରିକ ଦେଶ ଏ, ଆମକୁ ଅଧିକାର ଦେଇଛେ ସମ୍ବିଧାନ। ଆମେ ଆମର ହିସାବେ ନେତା ବାଛମା, ଆମେ ଆମର ହିସାବେ କେନ୍ସି ରାଜନୈତିକ ଦଲ ନୁ ରହେମା। କୋଶଲ ରାଏତ ସମନ୍ୱୟ ସମିତି ଆଜ୍ଞା କେନ୍ସି ପ୍ରକାର ରାଜନୀତିକ କରବାର ଲାଗି ନାଇଁ ଆସି। ଆପଣମାନେ ଯେ ଯେନ୍ ଦଲ ଥି ଅଛନ୍ ଥାଉନ୍ ଆଜ୍ଞା, ଆପଣମାନେ ଯେ ଯେନ୍ ବିଚାରଧାରା ରଖିଛନ୍ ରଖିଛନ୍, ଆମର କିଛି ଆପତ୍ତି ନାଇଁ ନ। ହଁ, ବ୍ୟାଟେରୀ ସରିଗଲା, କେତେ ରଡ଼ି ଦେବା।